ମତେ ଠକେ ମନେ ଆନିକିରି ଇନ ବିହା କଲେ, ଆର୍ ମତେ ଇ ଜଞ୍ଜାଲେ ପକେଇଦେଲେ। ମୋର୍ ମାକେ ଫୋନ୍ କରି କରି ଆଜ୍ 1.5 ଘଣ୍ଟା କାନ୍ଦମି ମୁଇଁ ଯେନ୍ତା ହେଲେ। ମୁଇଁ ବାଧି ଯାଉଛେ। ହେ ଭଗବାନ, ଆଜ୍ କାନ୍ଦୁଛେ ବେଲେ ମୁଇଁ ରିଲ୍ ଗୁଟେ ବି ବନେଇ ଦେତି ବେଲେ ଭଲ୍ ହେତା। ଶୁନ୍ ତ ଲୋ, ହେଁ? ତୋର୍ ମା ତତେ କାଏଁ ଶିକ୍ଷା ଦେଇକିରି ପଠେଇଛେ, ମୁଇଁ କାଣା ନାଇଁ ଜାନି? ହେଁ? ଇ ଯାଇକିରି ପରର୍ ଘର୍ ଭାଙ୍ଗବୁ ବୋଲି ତତେ ଶିକ୍ଷା ଦେଇକିରି ତୋର୍ ମା ପଠେଇଛେ? ହେଁ? ମା, ଛାଡ଼, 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 ଦୁଃଖର ମହିମା କାହାକେ କହେମା। ବାକି ଯାହା ବି ହଉ, ଇ ଗାଁର୍ ଛୁଆ ମଦୁଆକେ ବିହା ହେଇକିରି ମୁଇଁ ପୁରା ବରବାଦ ହେଇଗଲି। ଆରେ, ଆମ୍ ଝପଟି ବୁରୋ ଲଟି, କାଣା ଭାବିକିରି ଏନ୍ତା କଥା କହୁଛୁ ଲୋ ଲବର ଲଟି? ହେଁ? ମୋର୍ ପୁଅ ହେତା ମଦୁଆନ୍, ଆର୍ ତୋର୍ ଦଦା, ଆର୍ ତୋର୍ ବୁଆ, ହେମାନେ ମଦୁଆ ନୁହେଁସେ, ପିଇକିରି ବାଟେ ଉଣ୍ଡିସନ୍ ଗାଇ। ଏ ଲବର ଲଡ଼ି, କଥା ଦେଖ, ସାହସ ଆଉ ସାହସ ହିସାବେ ରହ, ବୁଝୁଛୁ କି ନି? ମୋର୍ ବୁଆର ପଞ୍ଚାୟତ ସାରା ନାଁ ପଡ଼ସି, ଯା ପଚରେ ଦେଖବୁ ଆମର୍ ପଞ୍ଚାୟତ ନ, ଇନ୍ଦ୍ର କେନ୍ତା ବଏଲେ ମୋର୍ ବୁଆର ନାଁ ପଞ୍ଚାୟତ ସାରା ଜାନିଛନ୍। କୋ ଖକ ନାଇଁ କହନ, ହେଁ, ମୋର୍ ବୁଆର ପଞ୍ଚାୟତ ସାରା ନାଁ ପଡ଼ସି। ହେନ୍ତା ନାଁ ତ ରୁଟ୍ ତରେ ହଗି।